ହାଇ ଫ୍ରେଣ୍ଡସ୍, ମୁଇଁ ସୌଭାଗ୍ୟ ଜୟପୁରିଆ ଆଉ ଆପଣମାନେ ଦେଖୁଛନ୍ ସୌଭାଗ୍ୟ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍। ତ ଏନେ ଭିଡ଼ିଓ ଶୁରୁରେ ଗୁଟେ ଛୋଟ ଷ୍ଟାଟସ୍ଟା ଦେଖିଥିବ, ସେ ଷ୍ଟାଟସ୍ ଆମେ ନିଜର ଫୋନ୍ରେ କେନ୍ତା କରିକି ବନେଇ ପାରମା, ଠିକ୍ ଅଛେ? ତ ମାନେ ସେ ବିଷୟରେ ଆମେ ଏକା ଶିଖ୍ମା। ତ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଏଖେନ୍ ତକ୍ ନିହା କର, ନୂଆ ଆସିଛ, ନୂଆ ଦେଖୁଛ ମୋର୍ ଚ୍ୟାନେଲ୍ରେ ଭିଡ଼ିଓକେ, ତାହେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିଦିଅ। ଆଉ ଏନ୍ତା ହି ଲେଟେଷ୍ଟ ଅପଡ଼େଟ୍ ପାଇବାର୍ ଲାଗିନ୍ ସାଇଡ଼୍ରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକିରି ଅନ୍ କରିଦିଅ, ଠିକ୍ ଅଛେ? ତ ମାନେ ଚାલો ଆମେ କେନ୍ ଆପ୍ଲିକେସନ୍ରେ ସେ ବିଷୟରେ ବନାମା, ସେଟା ଆମେ ଦେଖମା, ଠିକ୍ ଅଛେ? ଇ ଆପ୍ଲିକେସନ୍ରେ ବନାଯିସି ସେନ୍ତା ଷ୍ଟାଟସ୍, ଠିକ୍ ଅଛେ? ତ ମାନେ ଆପ୍ଲିକେସନ୍କେ ଅନ୍ କରବ, ଆଉ ଯେତେ ବି ଲାଇରିକ୍ସ ଏଡ଼୍ କରବାର୍ ଥିବା, ସେଟା ତମେ କିଛି ବି ତମର୍ ହ୍ୱାଟ୍ସଅପ୍ ହେଲା ୟା ଫିର୍ ଫେସବୁକ୍, କେନେ ବି ତମେ ଲେଖିକି ରଖବ ପହେଲା, ୟା ଫିର୍ ଗୁଗଲ୍ରେ ଯାଇକରି ସର୍ଚ୍ଚ କରି ପକାବ ଲାଇରିକ୍ସ, କାଏଁ ଗାନାରେ ତମେ ଲାଇରିକ୍ସ ବନେଇକେ ଚାହୁଁଛ, ଷ୍ଟାଟସ୍ ବନେଇକେ ଚାହୁଁଛ, ସେ ଲାଇରିକ୍ସଟା ତମେ ଲେଖିକିରି ଆନିକିରି ରଖିଥିବ, ଠିକ୍ ଅଛେ? ତ ଏନେ ମୁଇଁ ଲେଖି ରଖିଛେଁ, ଇନେ ମୁଇଁ ଗୁଟେ ଫଟୋ ଏଡ଼୍ କରବି, ଠିକ୍ ଅଛେ? ଏନେ ଫଟୋରେ ଗଲି ମୁଇଁ, ଆଲବମ୍ରେ ଗଲି, ଠିକ୍ ଅଛେ? ଏନ୍ତା ଯିବ, ଆଲବମ୍ରେ ରଖିଛେଁ ଗୁଟେ ଫଟୋ, ଏନ୍ତା କରବ, ଏନ୍ତା କରିଦେବ, ତାପରେ ସ୍କିପ୍ ମାରିଦେବ। ତାପରେ ଇନେ ଦେଖବ, ଇନେ ମୁଇଁ ବତେଇ ଦଉଛେଁ, ତମର ଯଦି ଇଟା ରହ ବତେଇ ଦଉଛେଁ, ଇଟା ଯଦି ତମର ଅଲଗା କିଛି ଥିବା, ଏନ୍ତା ଅଲଗା କିଛି ଥିବା, ତାହେଲେ ଏଟାକେ ତମେ ସିନେମା କରିଦେବ, ଠିକ୍ ଅଛେ? ସିନେମା କରଲେ ମାନେ ଛୋଟ ସାଇଜ୍ର ଆସ୍ବା, ପୁରା ମୋବାଇଲର ଠିକ୍ ସାଇଜ୍ର ଆସ୍ବା, ଠିକ୍ ଅଛେ? ତ ମାନେ ଏନ୍ତା କରବ, ଆଉ ଇନେ ଗୁଟେ ମ୍ୟୁଜିକ୍ ବଜୁଥିବା, ସେଟାକେ ମ୍ୟୁଜିକ୍ରେ ଆନି ଆସ୍ବ, ମ୍ୟୁଜିକ୍ରେ ଏନେ ଆସିକିରି ଏଟାକେ ଅଫ୍ କରିଦେବ, ନୋ ସାଉଣ୍ଡ କରିଦେବ, ଠିକ୍ ଅଛେ? ତାପରେ ଏଟାକେ ଏଦି କ୍ଲିକ୍ କରିଦେବ, ତାପରେ ଏଟାକେ ଟିକେ ସ୍କ୍ରୋଲ୍ କରିଦେବ। ସ୍କ୍ରୋଲ୍ କରି ସାରିଲା ପରେ ଇନେ ଗୁଟେ ଲେଖା ଅଛି ନା, ଟେଣ୍ଡର ବୋଲିକି ଲେଖା ଅଛି, ଟେଣ୍ଡର ନେ ତମେ କ୍ଲିକ୍ କରବ, ଠିକ୍ ଅଛେ? କ୍ଲିକ୍ କରି ସାରିଲା ପରେ ପେନସିଲ୍ ଆଇକନ୍ରେ ଯିବ। ପେନସିଲ୍ ଆଇକନ୍ରେ ଗଲା ପରେ ର ଦେଖୁଛ କେନେ ଗଲି, କେନ୍ ପେନସିଲ୍ ଆଇକନ୍ରେ, ଏଦେନେ ପେନସିଲ୍ ଆଇକନ୍ଟା ଅଛେ, ନେ ଯିବ। ନେ ଗଲା ପରେ ତମେ ଇନେ ଲେଖା ଅଛି ଏଡ୍ ଟେକ୍ସଟ ବୋଲିକିରି, ଏଡ୍ ଟେକ୍ସଟରେ ଯିବ, ଠିକ୍ ଅଛେ? ଏଡ୍ ଟେକ୍ସଟରେ ଯିବ। ଆଉ ମୁଇଁ ତ ଲାଇରିକ୍ସ ଲେଖି ରଖିଛେଁ, ତମେ ବି ଏନ୍ତା ଲେଖି ରଖବ ନିଲ, ଏନେ ହିଁ ଡାଇରେକ୍ଟ ଟାଇପିଂ କରିଦେବ ଯାହାଟା ତମେ ଲେଖବାର କଥା, ଠିକ୍ ଅଛେ? ତ ଏନେ ମୁଇଁ ଲାଇରିକ୍ସ ଲେଖି ରଖିଛେଁ, ମୁଇଁ ଯାଉଛେଁ ଲାଇରିକ୍ସରେ। ଲାଇରିକ୍ସରେ ଆଇଲି, ଗୁଟେ ଲାଇରିକ୍ସ ଉଠାଲି, ଏନ୍ତା ହୋଲ୍ କ୍ଲିକ୍ କରଲି, ତିନିଟା ଡଟ୍ରେ କ୍ଲିକ୍ କରଲି, କପି କରଲି, ତାପରେ ନେଲି ଇନେ ଆପ୍ଲିକେସନ୍ରେ। ଆପ୍ଲିକେସନ୍ ନେଲା ପରେ ଏଟାକେ ମୁଇଁ ପେଷ୍ଟ କରିଦେଲି। ପେଷ୍ଟ କରିଦେଲା ପରେ ଏଟାକେ ମୁଇଁ କ୍ଲିକ୍ କରିଦେଲି, ଠିକ୍ ଅଛେ? ତ ଏମାନେ ଦେଖ, ଲାଇରିକ୍ସଟା ଏନେ ଏଡ଼୍ ହେଇଗଲା, ତମେ ଦେଖିପାରୁଥିବ। ଦେଖ, ଏନେ ଲାଇରିକ୍ସଟା ଏଡ଼୍ ହେଇଯାଇଛେ ଏଦେ ଇନେ। ତ ଏମାନେ ଏଟାକେ ମୁଇଁ ସେଭ୍ କରବି, ଠିକ୍ ଅଛେ? ତ ଏନେ ମୁଇଁ ଆଗରୁ ସେଭ୍ କରି ରଖିଛେଁ, ସେଥିର୍ଲାଗି ମୁଇଁ ଆଉ ସେଭ୍ ନି କରେ, ନିଲେ ଭିଡ଼ିଓଟା ବହୁତ ଲମ୍ବା ହେଇଯିବା, ସେଥିର୍ଲାଗି ମୁଇଁ ଛୋଟ ଭିଡ଼ିଓ ବନେଇକେ ଚାହୁଁଛେଁ। ତ ଏନେ ମୁଇଁ ଆଗରୁ ସେଭ୍ କରି ରଖିଛେଁ, ତମେ ଏନ୍ତା ହିଁ ସେଭ୍ କରବ, ଏନ୍ତା ହିଁ ଲାଇରିକ୍ସ ଏଡ଼୍ କରି କରିକିରି ଏନେ କରବ, ଠିକ୍ ଅଛେ? ସବୁ ଫଟୋରେ ଏନ୍ତା ଲାଇରିକ୍ସ ଏଡ଼୍ କରବ। ଏଡ଼୍ କରି ସାରିଲା ପରେ ମୁଇଁ ଦେଖଉଛେଁ କାଁ କରବ, ଠିକ୍ ଅଛେ? ହଁ, ତ ବେଲେ ଫିର୍ ଆମେ ହେନୁ ଲାଇରିକ୍ସ ସବୁ ଏଡ଼୍ ସବୁ କରି ସାରିଲା ପରେ ଆସ୍ମା ଆମେ କାଇନ୍ ମାଷ୍ଟରରେ, ଠିକ୍ ଅଛେ? କାଇନ୍ ମାଷ୍ଟରରେ ଆସ୍ଲା ପରେ ମୁଇଁ ଏନେ ଏଡ଼୍ କରିଦେଲି, ଠିକ୍ ଅଛେ? ସେଥିର୍ଲାଗି ମୁଇଁ ସରି କହୁଛେଁ, ଆଗରୁ ଏଡ଼୍ କରିଦେଲି, ଆଗରୁ ଏଡ଼୍ କରି ରଖିଛେଁ ମୁଇଁ, କାହିଁକିନା ଭିଡ଼ିଓଟା ମୁଇଁ ଛୋଟ ବନେଇକେ ଚାହୁଁଛେଁ, ସେଥିର୍ଲାଗି। ତମେ ଏନ୍ତା ହିଁ ଏଡ଼୍ କରବ। ଏଡ଼୍ କରି ସାରିଲା ପରେ ସବୁ ଫଟୋକେ ଏଡ଼୍ କରିଦେବ, ଆର୍ ଏନେ ମ୍ୟୁଜିକ୍ ଏଡ଼୍ କରିଦେବ ତଲେ, ଠିକ୍ ଅଛେ? ମ୍ୟୁଜିକ୍ ଏଡ଼୍ କରବ, ତାପରେ ଇନେ ଯେନ୍ ମଝିରେ ଗୁଟେ ଆସ୍ବା ନା ଆଇକନ୍ଟା, ଏନେ ସେ ଆଇକନ୍ରେ କ୍ଲିକ୍ କରବ, ଠିକ୍ ଅଛେ? କ୍ଲିକ୍ କରି ସାରିଲା ପରେ ତମେ ଏନେ ଅପସନ୍ରେ ଗୁଟେ ଆଏବା, ଇ ବାଲାଟା ଯଦି ତମେ ନେଇ ଚାହୁଁଛ, ଏ ବାଲା ଇଫେକ୍ଟକେ, ତାହେଲେ ତମେ ଏଇଟାକେ ଡାଉନଲୋଡ୍ କରି ପକାବ। ଗେଟ୍ ମୋର୍ ଅପସନ୍ରେ ଯିବ, ଦେନେ ଗେଟ୍ ମୋର୍ ଲେଖା ଅଛି ତଲେ, ଗେଟ୍ ମୋର୍ ଅପସନ୍ରେ ଯାଇକରି ଡାଉନଲୋଡ୍ କରିକିରି କରି ପକାବ, ଠିକ୍ ଅଛେ? ତ ଏନେ ଏନ୍ତା କରି ସାରିଲା ପରେ ଏଟାକେ ଆମେ ମ୍ୟାଚ୍ କର୍ମା। ଦେଖ, ମ୍ୟାଚ୍ ନି ହବାର୍, ଟିକେ ଶୁନେଇ ଦଉଛେ ତମକେ, ଠିକ୍ ଅଛେ? ହଁ, ତ ଏନେ ଦେଖଲ, ଆଗ୍ ପଛ୍ ହେଲା, ସେଥିର୍ଲାଗି ଆମେ ଏଟାକେ ସେଟଅପ୍ କର୍ମା, ମତଲବ ମ୍ୟାଚ୍ କର୍ମା ଇ ସଙ୍ଗ୍ ସାଙ୍ଗେ, ଠିକ୍ ଅଛେ? ଇ ସଙ୍ଗ୍ ଯେନ୍ ଅଛେ ନା, ଇ ସଙ୍ଗ୍ ସାଙ୍ଗେ ଆମେ ମ୍ୟାଚ୍ କର୍ମା ଇଟାକେ, ଆମେ ଲାଇରିକ୍ସ ଫଟୋକେ, ଠିକ୍ ଅଛେ? ଇଟାକେ ଆମେ ମ୍ୟାଚ୍ କର୍ମା ସଙ୍ଗ୍ ସାଙ୍ଗେ, ଠିକ୍ ଅଛେ? ତ ଏନେ ଏଟାକେ ମ୍ୟାଚ୍ କରବ ଏନ୍ତା, ସବୁ କରି ସାରିଲା ପରେ ଏନ୍ତା, ସବୁ ଫଟୋରେ ଏନ୍ତା କରି ସାରିଲା ପରେ ଆଉ ଇତାରକେ ସାଉଣ୍ଡକେ ଏନ୍ତା ଯାଇକରି, ସାଉଣ୍ଡରେ ଯାଇକରି ଅଫ୍ କରିଦେବ, ଠିକ୍ ଅଛେ? ନିଲେ ସାଉଣ୍ଡଟା ତମର କ୍ଲିୟର୍ ନି ଆସେ, ସେଥିର୍ଲାଗି ସେଟାକେ ଅଫ୍ କରିଦେବ, ଠିକ୍ ଅଛେ? ତ ଏମାନେ ଚାଲ ଆମେ ମ୍ୟାଚିଂ କର୍ମା, ଠିକ୍ ଅଛେ? ମ୍ୟାଚ୍ କର୍ମା। ଠିକ୍ ଅଛେ? ତ ଏନେ ଚାଲ ଦେଖୁନ୍ କେନ୍ତା ମ୍ୟାଚ୍ କର୍ମା ଯେ, ଠିକ୍ ଅଛେ? ଦେଖୁଥିବ, ଆଉ ଏଖେନ୍ ତକ୍ ଯଦି ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ ନି କର, ତାହେଲେ ଯାଇକରି ସବସ୍କ୍ରାଇବ୍ ଜଲ୍ଦି କରିବ ତ, ଆଉ ଭିଡ଼ିଓ ଯଦି ଭଲ୍ ଲାଗଲା, ତାହେଲେ ଲାଇକ୍, ସେୟାର, କମେଣ୍ଟ ଜରୁର କରବ, ଓକେ? ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବ ପ୍ଲିଜ୍। ଇଟା ମୋର୍ ନୂଆ ଚ୍ୟାନେଲ୍ ହେ, ଆଉ ନୂଆ ନୂଆ ମୁଇଁ ଭିଡ଼ିଓ ବନଉଛେଁ, ଓକେ? ଆଉ ଏଦି ସେଦି କହୁଛେଁ, ସେଥିର୍ଲାଗି ମୁଇଁ ମାଫି ଚାହୁଁଛେଁ। ମୁଇଁ କହେବାର୍ ଲାଗି ଟିକେ ନି ପାରସି, ଆଉ ନୂଆ ନୂଆ ବନଉଛେଁ ନା ଭିଡ଼ିଓ, ସେଥିର୍ଲାଗି କହେବାର୍ ଲାଗି ନି ପାରସି। ତ ଏନେ କିଛି ଏଡ଼େ ସେଡ଼େ କଥା ନି ଲାଗୁଁ, ଚલો ସେଟିଂ କର୍ମା, ଠିକ୍ ଅଛେ? ସେଟଅପ୍ କର୍ମା, କେନ୍ତା କରାହେସି, ଓକେ? ଇଟାକେ ଏତ୍କି ତକ୍ ଆନି ଆଏମା, ଇଟା ଏତ୍କି ତକ୍ ଆସ୍ବା, ଇଟା ଏତ୍କି ତକ୍ ଆଏବା। ତାପରେ ଇଟା ରାଇଟ୍ କ୍ଲିକ୍ ଅଛେ, ଏଦିନେ ରାଇଟ୍ କ୍ଲିକ୍ କରିଦେବ ଏନ୍ତା କରିକିରି। ତାପରେ ଦେଖୁନ୍ ମ୍ୟାଚିଂ ହେଲା କି ନି ଯେ। ଆଉ ଟିକେ ଏଟା ଛୋଟ୍ ହେବା। ଏଟା ଟିକେ ଛୋଟ୍ ହେବା। ହଁ, ତ ଏନେ ମୁଇଁ ପୁରା ଏଟାକେ ମ୍ୟାଚିଂ କରି ନି ପାରେ, ତମକେ ଦେଖେଇ ନି ପାରେ। ମୁଇଁ ଏତ୍କି ତମକେ ବତେଇଦେଲି, ଏନ୍ତା ହିଁ କରିକି ସବୁ ମ୍ୟାଚିଂ କରତେ ଯିବ, ଠିକ୍ ଅଛେ? ତ ଏନେ ଏନ୍ତା ମ୍ୟାଚିଂ କରି କରତେ କରତେ ଯିବ। ମ୍ୟାଚିଂ କରି ସାରିଲା ପରେ ମୁଇଁ ତମର କାଏଁଟା ଏନେ ମେଟେରିଆଲ୍ ୟୁଜ୍ କରବି, ମୋର୍ ଡେସ୍କ୍ରିପସନ୍ରେ ଦେଇ ଦେଇଥିବି, ଯେନେ ଯାଇକି ଡାଉନଲୋଡ୍ କରି ପକାବ, ଠିକ୍ ଅଛେ? ତ ଏନେ ତ ଲେୟାର୍ରେ ଯିମା, ଲେୟାର୍ରେ ଗଲା ପରେ ମିଡ଼ିଆରେ ଯିମା, ଠିକ୍ ଅଛେ? ମିଡ଼ିଆରେ ଗଲା ପରେ ଆମେ ସେ ଗ୍ରୀନ୍ ସ୍କ୍ରିନ୍କେ ଆନି ଆସ୍ମା, ଠିକ୍ ଅଛେ? ମାନେ ଲାଇଟିଂ ହେବା, ଠିକ୍ ଅଛେ? ତ ମାନେ କେନେ ରଖିଛେଁ, ରହ ମୁଇଁ ଖୋଜୁଛେଁ। ହଁ, ତ ମାନେ ଆମେ ଏ ଗ୍ରୀନ୍ ସ୍କ୍ରିନ୍କେ ଆନ୍ମା ଆମେ, ଇ ଲାଇଟିଂ ଇଫେକ୍ଟ, ଠିକ୍ ଅଛେ? ତ ମାନେ ମୁଇଁ ତାର୍ ବି ଲିଙ୍କ୍ ଡିସ୍କ୍ରିପସନ୍ରେ ମୋର୍ ଦେଇ ଦେଇଥିବି, ସେନେ ଯାଇକି ଡାଉନଲୋଡ୍ କରିବ, ଠିକ୍ ଅଛେ? ଏଟାକେ ଆନ୍ଲା ପରେ ଏଟାକେ ଆମେ ଫୁଲ୍ ସ୍କ୍ରିନ୍ କରିଦେମା, ଠିକ୍ ଅଛେ? ଫୁଲ୍ ସ୍କ୍ରିନ୍ କରିଦେମା। ଫୁଲ୍ ସ୍କ୍ରିନ୍ କଲା ସାରିଲା ପରେ ରାଇଟ୍ କ୍ଲିକ୍ କର୍ମା। ରାଇଟ୍ କ୍ଲିକ୍ କରି ସାରିଲା ପରେ ସେ ଭିଡ଼ିଓରେ ଥରେ କ୍ଲିକ୍ କର୍ମା। କ୍ଲିକ୍ କରି ସାରିଲା ପରେ ଇ ଅପସନ୍ ଆସିଯିବା। ଅପସନ୍ ଆସିଲା ପରେ ବ୍ଲେଣ୍ଡିଂ ବୋଲେ ଲେଖା ଅଛେ, ବ୍ଲେଣ୍ଡିଂରେ ଯିବ, ତାପରେ ସ୍କ୍ରିନ୍ କରିଦେବେ। ସ୍କ୍ରିନ୍ କରି ସାରିଲା ପରେ ଏଟାକେ ରାଇଟ୍ କ୍ଲିକ୍, ରାଇଟ୍ କ୍ଲିକ୍ କରି ସାରିଲା ପରେ ଫିର୍ ସେ ଯିବ ଏନେ, ଫିର୍ ସେ ଏଟାକେ ସାଉଣ୍ଡ ତାର୍ ଅଫ୍ କରିଦେବ, ଠିକ୍ ଅଛେ? ତ ମାନେ ଅଫ୍ କରି ସାରିଲା ପରେ ଇ ଟାଇପ୍ର ବନବା, ଠିକ୍ ଅଛେ? ହଁ, ତ ଭାଇମାନେ, ଆମର ଭିଡ଼ିଓଟା ପୁରା ତିଆର ହେଇଗଲା। ତିଆର ହେଇ ସାରିଲା ପରେ ଆମେ ଏଟାକେ ସେଭ୍ କର୍ମା। ସେଭ୍ କରବାର୍ ଲାଗି ଆମକେ ଏନେ ସେୟାର ବୋଲି ଅପସନ୍ ଗୁଟେ ଅଛେ, ସେୟାର ଅପସନ୍ରେ ଯିମା, ଠିକ୍ ଅଛେ? ସେୟାର ଅପସନ୍ରେ ଗଲା ପରେ ଆମେ କେନ୍ ହିସାବରେ ଆମେ ସେଭ୍ କର୍ମା, HDରେ କର୍ମା କି କେତେ କ୍ୱାଲିଟିରେ କର୍ମା? ତ ଭାଇମାନେ, ଆମେ HDରେ କର୍ମା, ଆରୁ ଏଇଟା ଯଦି କମ୍ ଥିବା ହେଲେ ବଢ଼େଇ ଦେବ ଏନ୍ତା, ଏଇଟାକେ ଏକ୍ସପୋର୍ଟ ମାରିଦେବ, ଠିକ୍ ଅଛେ? ତ ମାନେ ଏକ୍ସପୋର୍ଟ ମାରିଦେବ। ତ ଏନେ ମୁଇଁ ଏଇଟା ଆଗରୁ ସେଭ୍ କରି ରଖିଛେଁ, ସେଥିର୍ଲାଗି ମୁଇଁ ସେଭ୍ ନି କରେ, କାଟିଦେଲି। ତ ମାନେ ମୋର୍ ଭିଡ଼ିଓଟା କେନ୍ତା ଲାଗଲା? ଯଦି ଭଲ୍ ଲାଗିଥାଏ ତାହେଲେ ଲାଇକ୍, କମେଣ୍ଟ, ସେୟାର ଜରୁର କରବେ, ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ ପ୍ଲିଜ୍, ଠିକ୍ ଅଛେ? ତ ମାନେ ଆଉ କାଣା କହେବି, ଏତ୍କି କହିକିରି ମୁଇଁ ଭିଡ଼ିଓକେ ବନ୍ଦ କରୁଛେଁ। ପ୍ଲିଜ୍ ମତେ ଟିକେ ସପୋର୍ଟ କରବ, ଓକେ? ତ ମାନେ ରହିଲି, ଟାଟା।